ହ୍ୟାଲୋ ଫ୍ରେଣ୍ଡସ୍, ଗୁଡ୍ ମର୍ଣ୍ଣିଂ, ଜୟ ଜଗନ୍ନାଥ। କେମିତି ଅଛନ୍ତି ଆପଣମାନେ? ଆଶା କରୁଛେଁ ଭଲରେ ଥିବେ। ଫେର୍ ଗୁଟେ ଫ୍ରେଶ୍ ବ୍ଲଗ୍‌କେ ସ୍ୱାଗତ କରୁଛେଁ। ନୂଆ ଅଛନ୍ ବେଲେ ସବସ୍କ୍ରାଇବ୍ କରିବେ, ଭିଡ଼ିଓ ଭଲ ଲାଗୁଛେ ବେଲେ ଲାଇକ୍ ଗୁଟେ କରିବେ, ଆଉ ଭିଡ଼ିଓ ଶେଷ ପର୍ଯ୍ୟନ୍ତ ଦେଖିବେ। ତ ଚାଲ ଷ୍ଟାର୍ଟ କର୍ମା ଆଜିର ବ୍ଲଗ୍ ଭିଡ଼ିଓ। ବ୍ଲଗ୍ ଭିଡ଼ିଓ ବେଲେ ଆଜି କିଛି ବି ବ୍ଲଗ୍ ଭିଡ଼ିଓ ବେଲେ କିଛି ନାଇଁନ, ଜଷ୍ଟ ଖାଲି ଜର୍ଣ୍ଣି ଭିଡ଼ିଓଟେ ଅଛେ। ଜର୍ଣ୍ଣି ଫେର୍ କେନ୍ଥି ଲାଗି ଜର୍ଣ୍ଣି ନା ମେଡ଼ିକାଲ କେସ୍ ଅଛେ। ତ ଚାଲ, ମୁଇଁ ଆପଣମାନଙ୍କୁ ଆଗକେ ଦେଖଉଛେଁ ଭିଡ଼ିଓରେ। ଯାହା ବି ଯେନ୍ ଆଡ଼େ ବି ଯାଉଛେଁ, ଯାହା ବି କରୁଛେଁ, ଇ ରାସ୍ତାରେ କିନି ମହା କେଚିଆ ଅଛେ, ମାନେ କେଚଡ଼ା ମେଚଡ଼ା ହେଇଛେ, ତ ହେଥିର୍ ଲାଗି ଟିକେ କ୍ୟାମେରାଟା ହଲୁଛେ, ଯେହେତୁ ଗାଡ଼ିରେ ଯାଉଛେଁ ମୁଇଁ, ବାଇକ୍‌ରେ। ଶୁଭକୁ ଏଇଟା କହିଲି, ମାନେ ମଝିଆ ଭାଇର ପୁଅ, ତ ତାକୁ ଟିକେ କହିଲି। ଅମିତର ଦେହ ଟିକେ ଭଲ୍ ନାଇଁ ବୋଲେ ତ ଜର ହଉଛେ ରାତିକି ରାତି, ହେଲାନ 3-4 ଦିନ ଖଣ୍ଡେ। ରାତିରେ ହଉଛେ ଜର, ତ ଦିନ ତକ ଖେଳୁଛେ ଆରାମସେ, କିଛି ନାଇଁ। ତ ହେଇଟା ହଉଛେ କଥା। ଆରୁ ପହ୍ଲା ଇଟା ମାନେ ବି ସବୁ ରୁଆଗଡ଼ା କରୁଥିଲେ। ରାସ୍ତାଟା ପୁରା ମାନେ ଜଙ୍ଗଲ ପାହାଡ଼ ଭିଉଟା ପୁରା ମସ୍ତ ଲାଗୁଥିଲା ବୋଲେ ତ। ପହ୍ଲା ରୁଆ ରୁଇ ଇଟା ଚାଲିଥିଲା କିନି, ତଳିମରା ଆରୁ ପହ୍ଲା ରୁଆ। ଇଟା ହରଭୁଆଁ ପହଞ୍ଚି ଯାଇଥିଲୁନ ଆମେ। ଆଜିର୍ ଭିଡ଼ିଓରେ ମୁଇଁ ଜାନିଛେଁ ଗୁଟେ, ମାନେ ୟୁଟ୍ୟୁବ୍ ମତେ ତ ଦେବା କପିରାଇଟ୍ ଭଳିଆ ଲାଗୁଛେ, କାହିଁନା ମ୍ୟୁଜିକ୍ ଟିକେ ଅଛେ, ମୁଇଁ ସେଟା ଆଡ଼୍ କରିଦେଇଛେଁ। ଦେଖମା, ଯେଥିରେ କପିରାଇଟ୍ ଦେବା ବେଲେ ଡିଲିଟ୍ କରିକି ଅଲଗା ସାରି ଫେର୍ ମୁଇଁ ଏଡ଼ିଟିଂ କରିକି ପକେଇବି ବୋଲିକି ଭାବୁଛେଁ। ଦେଖମା କାଣା ହଉଛେ ଯେ। ଆଉ ଯେହେତୁ ମ୍ୟୁଜିକ୍ ଟିକେ ବାଜୁଛେ, ତ ଗୁଟେ ଜାଗାରେ ମୁଇଁ ସେଟା ମ୍ୟୁଟ୍ କରବାକେ ମନ୍ ନାଇଁ ଲାଗଲା, ତ ଭାବଲି ନାଇଁ, ମ୍ୟୁଟ୍ ନାଇଁ କରେ ଆଜି ବୋଲି ଦେଇଦେଇଛେଁ। ହଁ। ହଁ, କାଇଛେ। ହଁ, ନାଇଁ ଲାଗୁଛେ, ଠାଣ୍ଡା। ପୁରା ମେଲା ରାସ୍ତା ନାଇଁ ଲାଗୁଛେ? ଇଟା କେନ୍ ମେଲା ନାଇଁ ଲାଗୁଛେ? ତ ଆସିଗଲୁ ଏବେ, ରାସ୍ତାରେ ଟିକେ ଅଛୁ ଏନା, ଭିଡ଼ିଓ ଟିକେ ବନେମା, ରିଲ୍ସ ଭିଡ଼ିଓ। ତାପରେ ଆର୍ ଯାହା କାମ ଅଛେ ବି ସାରିକି ଯିମୁ। ଶିଶୁ ମନ୍ଦିର ପାଖରେ ଏଟା ଆମେ ଅଟକିଛୁ, କଲେଜ ସାମ୍ନାରେ, କଲେଜ ଟିକେ ଆଗରେ ରହିଲାନ, ଭିଡ଼ିଓ ଏବେ ଦେଖିଲେ ଯେନ୍ଟା। କେନ୍ଟା? ହେଟା ଯେନ୍ BP check କଲାଟା। ତ ଠିକ୍ ଅଛି। ନାଇଁ ହେନ୍ତା କଥା। କହିବା ଆସିଲେ ଯେ ଧରି। 11ଟା ହବା ହେଇନାଇଁ ତାଲେ। ବ୍ରଣ ଛାଡ଼ଲା ମେଡିସିନ ଅଛି। ତାରପରେ ଏଇଟା ଦୁକାନ କାମ ସବୁ ସାରିକିନା ଆସି ଯାଇଥିଲୁ ଏଇଟା ଆମର୍, ମାନେ ମୋର୍ ଦୁକାନ ଲାଗି କିଛି ସାମାନ ନେବାର୍ ଲାଗି, କିରାନୀ ସାମାନ ବୋଇଲେ, ସୁଜି, ତେଲ, ଚିନି, ଅଟା, ଏମିତି ସବୁ ଜିନିଷ ବୋଲେ ତ ଯେତିକି ଧରିକି ବସି ପାରବି ବାଇକ୍‌ରେ ମୁଇଁ। ତ ଆପଣମାନେ ଜାଣିଛ, ମୁଇଁ ଘରୁ ବାହାରିଲା ମାତ୍ରକେ ମୋର୍ ଦୁକାନ ସାମାନଟା ଆଗ ମୁଇଁ ଯେନ୍ଟା ଟିକେ ନେବାର୍ ଅଛେ ନେଇଯାଇସି। ଏଇଟା ମୁଇଁ ଅଟକିଥିଲି ହରଭଙ୍ଗାରେ, ସବୁ ସାମାନ ଧରିକିନା ଦୁକାନକୁ ଆସିଲି। ଦୁକାନରେ ଯେନ୍ ପିଲାଟା ଥିଲା କିନି, ତା ଦେହ ଖରାପ ଯେ ମୁଇଁ ନିଜେ ହିଁ ସବୁ ମତେ ଜୁଗରେଇ ଜୁଗୁରାକି ମାନେ ଆନବାକେ ପଡ଼ଲା। ସେମାନେ ଯେନ୍ ଥିଲେ, ମାନେ ମାଲିକ ଯିଏ, ସେମାନେ ଖାଲି ହିସାବ କଲେ, ଆର୍ ଯେ ସବୁ ଜିନିଷ ମତେ ହିଁ ଆନବାକେ ପଡ଼ଲା ନିଜେ। ଅମିତକେ ଦେଖ, ଆଗକେ ଦେଇଦେଲି ଆର୍ ମୁଇଁ ବସିଛେଁ, ମାନେ ବସ୍ତାଟା ମଝିରେ ରଖିଛେଁ ମୁଇଁ। ଯେନ୍ ମ୍ୟୁଜିକ୍ଟା କହୁଥିଲି କିନି, ଇ ଜାଗାରେ ବାଜୁଛେ। ଦେଖନ୍ତୁ ଫ୍ରେଣ୍ଡସ୍ ମାନେ, ଏତେ ଛୋଟିଆ କମ୍ ବୟସରେ ବି କେତେ ବଡ଼ ସକ୍ସେସ୍ ପାଇଗଲେନ। SBIର ପୁରା ମିଳିଗଲାନ ତାଙ୍କୁ। କଂଗ୍ରାଚୁଲେସନ୍। କାଁ ବୋଲଛ? ଆଉ କେନେ ଦୋକାନଟା ଟିକେ କହିଦିଅ। ସେ ଲୋକେସନରେ ଦେବେନ୍ଦ୍ର ଡିଜିଟାଲ ସେବା କେନ୍ଦ୍ର କହିଲେ ଲୋକ ଜାଣିବେ। ହଉ, ଇନକେ ଆସବ ସମସ୍ତେ। ଏନେ ସବୁ ସୁବିଧା ଟୋଟାଲ ଅଛେ। ମୋବାଇଲ ମୁବଲା ଧରିକି ଯାହା ବି, ମୋବାଇଲ ତ ମୋବାଇଲ ମୁବଲା ବୋଇଲେ କାଣା କେଜାନ, ପାଟିରେ ତ ବାହାରି ଯାଉଛେ ଅଟୋମେଟିକ୍, କାଁ କରବ। କମେଡି କରୁଛ ଆଉ। ଦେଖିପାରୁଥିବେ ଫ୍ରେଣ୍ଡସ୍ ମାନେ, ଏଇନା ସବୁ ପୁରା ପାନ୍ କାର୍ଡ଼, ଆଧାର କାର୍ଡ଼, ଯାହା ବି ଏଇନା ଦରକାର, ଟୋଟାଲି A ରୁ Z। ଏନକେ ସବୁ ଆସବ, ମୁଇଁ ଜାଗାଟା ଦେଖେଇ ଦଉଛେଁ। ଏଇଟା ହଉଛେ ବୁଲରା ମାଝି ସାହିର ମଝିରେ, ଏପଟେ ରାଉତପଡ଼ା। ଅମିତ ଏଟା ବସିଛେ, କାଁ କରୁଛୁ? ସିଙ୍ଗଣି ଖୁଣ୍ଟି ଖାନି, ତୁ ଉପରେ ଯା ବସିଛୁ। ଏ ନା କହ। ଏଇଟା ଦେଖ, ତାଙ୍କ ବାପାର ମାର ବୋଧେ, ଏଇଟା ତାଙ୍କ ମା ନାଇଁ? ହଁ, ଏଇଟା ତାଙ୍କ ବାପା ମା। ବାପା ମାର ଜାଗା ଦୁନିଆରେ କେହି ନେଇ ନାଇଁ ପାରନ୍। ତାଙ୍କୁ ସଜେଇକିନା ରଖିଛ। ଭାଣଜି ଏଇଟା? ଭାବିଲି ତମର ଭଉଣୀ ବାଲେ। ଟିପଟା ଦେଇଦେମା, ପଇସା ଉଠବା। ତାରପରେ ଏଟା ପଲେଇ ଆସିଥିଲୁନ ଘରକେ, ତ ରନ୍ଧା ବଢ଼ା ବୋଲସିଁ ବି, ପାଟିରେ କାଣା ବି ପଳେଇ ଆସୁଛେ। ଆଉ ଆଜି ପୁରା ଛୋଟଟେ ବ୍ଲଗ୍ ଭିଡ଼ିଓ ମୋର୍ ଲାଗି ବୋଲେ ତ ଛୋଟ, କାହିଁକିନା ମୁଇଁ 22 ମିନିଟ୍ର, 25 ମିନିଟ୍ର ଭିଡ଼ିଓ ଦେବା ଜାଗାରେ ଆଜି ମୁଇଁ 11 ମିନିଟ୍ର ଦେଇଛେଁ। ଆଜି ଟୋଟାଲ୍ ଭିଡ଼ିଓ ବନବାର ଇଚ୍ଛା ହିଁ ନାଇଁ ଥିଲା। ତ ଯେନ୍ତା ସେନ୍ତା ହେଲା ଟିକେ ଆଡ଼ଜଷ୍ଟ କରିଦେମା ଭିଡ଼ିଓଟା। ଆଉ ଏଇଟା ମୋ ଗଛରେ କାକୁଡ଼ିଟେ ଫଳିଥିଲା ଛୋଟିଆଟେ, ତ ସେଟାକେ ଆଣିକିରା ଖାଇ ପକଉଛେ ମୁଇଁ। ଦେଖ, ବୋଧେ କାଙ୍ଗାଲ ଗୁଡ଼େଇ ଗଲାନ ବୋଲ ତ ଭୋକ୍ କଲାନ। ଖାଇଥିଲି ଭାତ ଆସିକି, ଘର ବାହାରୁ ଆସିଲି ଯେନ୍କିନି ଗାଧା ପାଧା ସାରିକି, ଆଉ ଶାଢ଼ୀ ବି ପିନ୍ଧି ନାଇଁ ପାରିଲି। ଆଉ ଟିକେ ଟାଇମ୍ ଲାଗି କାଣା ଶାଢ଼ୀଟେ ପିନ୍ଧୁଥିବି, ଫେର୍ କାଚବାକେ ପଡ଼ବା ଏତ୍କିଟେ। ତ ହେଥିଲାଗି ନାଇଟିଟା ଗୋଳେଇ ଦେଇଛେଁ। ଇଟା ତ ଉପରବେଳା ହେଲା, ଉପରବେଳା କେତେ ଦିନ ହେଲାନ ନାଇଟି ପିନ୍ଧୁଛେଁ, ଦେଖିଥିବେ ଆପଣମାନେ। କିଛି ଲୋକ ନାଇଟି ପସନ୍ଦ ନାଇଁ, ତ ମତେ ବି ପସନ୍ଦ ନାଇଁ। ବେଳେ ବେଳେ ମୁଇଁ ମାନେ ୟୁଜ୍ କରସିଁ ପରିସ୍ଥିତିରେ ପଡ଼ିକି। କେନ୍ଥିର୍ ଲାଗି ସେଟା ଆର୍ କେବେ ମୁଇଁ ଭିଡ଼ିଓରେ ବନେଇବି, କେନ୍ଥିର୍ ଲାଗି ମୁଇଁ ପିନ୍ଧସିଁ ଯେ। ଆଉ ଇଟା ଦେଖ, କାକୁଡ଼ିଟା ଖାଇ ପକଉଛେଁ। ଆଉ ଏଇ ଟାଇମ୍ରେ କିନି କଥା ହଉଥିଲି ମୋର ସାଙ୍ଗ ସହିତ, ବେଲେ ମୋର ଗୁଟେ ଫ୍ରେଣ୍ଡ ଅଛେ, ତ ଆପଣମାନେ ଜାଣିଥିବେ, ତାର୍ ସାଙ୍ଗରେ ଏଟା କଥା ହେଇ ହେଇ କାକୁଡ଼ିଟା ଖାଉଥିଲି। ତ କାଣା ଖାଉଛୁ ରେ, ଏଟା ମରିଗଲୁନ କାଁ ବୋଲିତି ସେଇଟା କଥା କହୁଥିଲା ମତେ। ଆଉ ହଁ, ଜାଣା ହେଲେ ବି ଖାଇ ପକେମା, ହେଇଛେ ଯେହେତୁ। ପାଚବା ଟାଇପ୍ର ହେଲାନ ସେ କାକୁଡ଼ିଟା, ମାନେ ହଳଦିଆ ହଳଦିଆ ଟିକେ ଲାଗୁଛେ। ଦେଖ, ଆପଣମାନଙ୍କୁ ଦିଶୁଥିବା କି ନାଇଁ ଦିଶୁଥିବା, ଦିଶୁଥିବା ତ, ନାଇଁ ଦିଶୁଥିବା କେନ୍ତି କିନା। ତ ହେଇଟା, ଆଉ ଏଇଟା ମୁଇଁ ବ୍ଲୁଟୁଥ୍ରେ କଥା ହଉଛେଁ, ଆଉ ଫୋନ୍ଟା ବି ଘରେ ଚାର୍ଜ ବସିଥିଲା। ଏବେ ଜଷ୍ଟ ଭିଡ଼ିଓ କରବା ଲାଗି ବୋଲିକି ମୁଇଁ ଫୋନ୍ଟା ଧରିକି ଆସିଛେଁ, ନାହେଲେ ତ ନାଇଁ ଆନିଥିତି। ଆଉ ଆଜିଟା ଭିଡ଼ିଓଟା ଏତ୍କି ହିଁ ଆଜିର ଭିଡ଼ିଓରେ ଥିଲା, ଆର୍ କିଛି ବି ନାଇନ। ଭିଡ଼ିଓଟା କେନ୍ତା ଲାଗଲା ଯେ କମେଣ୍ଟ କରବେ, ଆଉ ଭଲ୍ ଲାଗୁଛେ ବୋଇଲେ ଲାଇକ୍ ଗୁଟେ କରବେ, ଭଲ୍ ନାଇଁ ଲାଗୁଥିଲେ ବି ଲାଇକ୍ ଗୁଟେ କରବେ, କାହିଁକିନା ପଇସା ତ ପଡ଼ୁନାହିଁ ନା କିଛି ଆଠଣୀରେ ବି। ଆଉ ତ କାଣା ଅଛି, ଏତେ କଞ୍ଜୁସ୍ କେନ୍ଥିର୍ ଲାଗି? ଯଦି ଲାଇକ୍ଟେ ଦେଇଦେଲେ ଟିକେ କାର୍ ମନଟା ଯଦି ଖୁସି ଲାଗୁଛେ ବୋଇଲେ କାଁ ହେଲା, ଟିକେ ଲାଇକ୍ ଦେଇଦେବେ। ଆରୁ ସୋନପୁରିଆ ଭାଷାରେ ଟିକେ ଆଜି ହେଇଯାଉଛେ, କାଁ ହେଲେ ଲେଖେନ୍ ଲାଗୁଛେ ମତେ ଭିଡ଼ିଓଟା। ହଉ, ଟିକେ ଇଗ୍ନୋର କରିଦେବେ ଟିକେ, କାଁ କର୍ମା ଆରୁ, ଯେନ୍ଟା ହେଲେ ଯେନ୍ଟା ହେଇଯାଉଛେ ଆରୁ। ଏଇଟା ଚାଲ, ଲୁଗାପଟା ଟିକେ ଶୁଖଲାନ ରଖି ରୁଖା ଦେମା। ଆଉ ରାତି ତ ବର୍ଷା ଆସିଛେ ଯେନ୍ ମନେ ବି ନାଇଁ ପଡ଼ୁ, ଭିଜି ଯାଉଛେ କେନ୍ ଦିନ କେନ୍ତି। ଏଇଟା ହଉଛେ ଆମର୍ ଦୁଆର। ମୋର୍ ମୁଣ୍ଡର ଅବସ୍ଥା ଦେଖ, ମାନେ କାଲି ଯେନ୍ ମୁଇଁ ମୁଣ୍ଡ କୁଣ୍ଡେଇ ହେଇଥିଲି, ଆର୍ ମୁଇଁ ମୁଣ୍ଡ କୁଣ୍ଡେଇ ହେଇନାଇଁ, ହେନ୍ତା ହିଁ ହରଭୁଆଁ ପଳେଇଥିଲି। କେଡ଼େଟେ ମୁଣ୍ଡ ହେଇଛେ ଦେଖ, ତେଲ୍ ଲଗେଇକି ମାନେ ବେଣୀ ଗୁନ୍ଥିଥିଲି କିନି, ନାଇଁ ରାମ୍ପି ହେଲେ ବି 2 ଦିନ 3 ଦିନ ଯାକେ ମୋର୍ ପଳେଇ ଯାଏସି। ଗୁଟେ ଥର ରାମ୍ପି ହେଲେ 2 ଦିନ 3 ଦିନ ପଳେଇ ଯାଏସି। ଭିଡ଼ିଓ ବନେଇଲି, ଫେର୍ ବି ମୁଣ୍ଡ ବି ରାମ୍ପ ରମ୍ପା ନାଇଁ। କେହି ବିଶ୍ୱାସ ନାଇଁ କର ଯେ ମୁଣ୍ଡ କୁଣ୍ଡେଇ ନାଇଁ ଇଏ ହରଭଙ୍ଗା ଯାଇଥିଲା ବୋଲିକି। ସତ କଥା, ମୁଇଁ କାଲି ଯୋଉ ମୁଣ୍ଡ କୁଣ୍ଡେଇ ହେଇଥିଲି, ଆଜି ଆଉ ମୁଇଁ ମୁଣ୍ଡ ରାମ୍ପି ହେଇନାଇଁ, ହେନ୍ତି ହିଁ ପଳେଇଥିଲି। ଆଉ ଏତେ ବି ଭୁରକୁଣ୍ଡା ନାଇଁ ଦିଶୁ କିନି, ହେଥିଲାଗି ହେନ୍ତି ପଳେଇଥିଲି। ଆଉ କେଡ଼େ ବଡ଼ କଣ୍ଢେଇଟେ ପଡ଼ିଛେ ଦେଖ, ଲିପ୍ସାରଟା ଖେଳୁଥିଲେ ସେ ଛୁଆମାନେ, ଏଇଠି ନାଇନ, ହାଡ଼େ ପଳେଇଛନ୍। ଟିକେ ଟିକେ ଉଦା ଅଛେ ଲୁଗାଟା, ମାନେ ତାର୍ ରେଣ୍ଠରିକ ବୋଲ ତ, ଆଜି ଖରା ବି ଠିକ୍ ସେ ନାଇଁ ମାରିକିନି। ଯେହେତୁ ମୁଇଁ ଲେଟ୍ରେ ପୁଣି ଆସିଲି, ତ ଏଟା ବରଣ୍ଡାରେ ନେଇକି ଶୁଖେଇଦେମା, ଆର୍ ଯାହା ବି ଲୁଗାପଟା ଅଛେ ସେଟା ରଖିଦେମା।